ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଚାଲିଛେ ମୋର୍ ତାକ୍ ଧିନା ଧିନ୍ ସାରେଗାମାପା ସବୁ କିଛି। ତ ସକାଲୁ ମୁଇଁ ଝାଡ଼ୁ ଝୁଡ଼ା ଟିକେ କରିଦଉଛେ ଆମର୍ ପରିବେଶକେ, ମାନେ ସଫାଇ ଅଭିଯାନ ଚାଲିଛେ, ନୂଆଖାଇ ବେଲର୍ନୁ ଇଟା ଚାଲିଛେ। ଇନ ବାଇର୍ ବଗିଚା ଟିକେ ଝାଡ଼ୁ ମାରି ଦଉଛେଁ, କାମ୍ ନାଇନ କିନି, ଟିକେ ସଫା ସଫାଇ କରିଦେଲେ ଭଲ୍ ଏ। ସାଫ ସଫାଇ ତ କରିଥିଲୁ ନୂଆଖାଇ ଆଗରୁ, କେତେ ସୁନ୍ଦର ସବୁ ଘାସ ସଫା କରିଥିଲୁ, କିନ୍ତୁ ବର୍ଷା ବର୍ଷା ହେଇ ହେଇ କରି ମଝି ମଝିରେ ଆର୍ ଯେନ୍ତା କି ସେନ୍ତା ହେଇଗଲା। ତ ଏଇ କେଚରା ଦେଖନ୍ କେତେ ଜମା ହେଇଥିଲା, ସବୁ ଝାଡ଼ୁ କରି ଗୁଟେ ଜାଗାରେ ଜମେଇ ଦେବି। ଆର୍ ହେଟା ଶୁଖି ଶୁଖା ଗଲେ ଜଲେଇ ଦେବାର୍ କଥା କି ନି। ଫେର୍ ଚଢ଼େଇ ମାନେ ବଢ଼ିଆ କେର୍ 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 କରୁଛନ୍। ତ ସକାଲେ ଉଠଲି, ମୋର୍ ଡ୍ୟୁଟିରେ ମୁଇଁ ଲାଗି ପଡ଼ିଛେଁ। ତ ଦେଖନ୍ ଆମର୍ ବାହାରର୍ ଭିଉ ଟିକେ। ମୁନଗା ଗଛ ମାନେ ଅଛେ ଯେ, ମୁନଗା ଗଛର୍ ଶାଗ୍ଟା ପୁରା ଆକାଶକେ ଛୁଇଁଛେ ଯେନ୍ତା। ଠିକ୍ ଅଛେ, ମୁଇଁ କରସି, ଆପଣମାନେ ଲାଗି ରହୁନ୍ ଭିଡ଼ିଓରେ। ଯେନ୍ତା ବି ଘାସ ଭୁସା ସବୁ ଝିକି ଝୁକା କରି କରି ଯାହା କିଛି ବି ଚଞ୍ଚା ଫୁଚା କରିଦେଇଥିଲୁ, ସେଟା ବର୍ଷା ପାଣି ମାରି କରି ଫିର୍ ସେ ମାନେ ଉଦ୍ଭାବନ ହେଇଗଲା ଯେନ୍ତା କି। କାଣା କହେବ ଆଉ, ବର୍ଷା ପାଣି ହେଇଗଲା ନା, ବର୍ଷା ବୁର୍ଷି ମାରି କରି ଫିର୍ ସେ ଯେନ୍ତାର୍ ସେନ୍ତା ଘାସ ମାନେ ଉଠିଗଲା, ଜଙ୍ଗଲ ହେଇଗଲା ଫିର୍ ସେ। ତ ଇନ ଆମ୍ ପତର୍, ଜାମ୍ ପତର୍, ପନସ୍ ପତର୍, କାଏଁ କାଏଁ ପତର୍ ମାନେ ଅଛେ, କାଏଁ ଗଛ୍ ମାନେ ଅଛେ, ସବୁ କିଛି ପତର୍ ମାନେ ଇନ ଝଡ଼ସି। ତ ବର୍ଷା ପାଣି ନେ ନା ଭିଜି ଭିଜି କରି ଇନ ପୁରା ଇଏ ହେଇଯାଇଥିଲା, ଜମା ହେଇଯାଇଥିଲା। ଆଉ ଝାଡ଼ୁ ବି ନେଇ କରି ହଉଥାଇ, ହେଥିଲାଗି ଇଟା ମୁଇଁ ଶୁଖା ଶୁଖି ହେଲା ତ ହେଥିଲାଗି ଟିକେ ଝାଡ଼ୁ ଝୁଡ଼ା କରିଦେସି, ଗୁଟେ ଜାଗାନେ ଜମେଇ ଦେସି। ହେନ୍ତା ବି ତିହାର୍ ମାନେ ଚାଲିଛେ, ଦେଖନ୍, ଆପଣମାନକେ ତ ଜଣା ଅଛେ, ନବରାତ୍ରି ବି ଚାଲିଛେ। ଇନ ତ ପୁରା ଧୁମଧାମ୍ ହେସି ନବରାତ୍ରି। ତ ଆମେ ତ ନେଇ କରବାର୍ ନବରାତ୍ରି, ବାକି ନବରାତ୍ରି କରବାର୍ ଲୋକ୍ କରୁଛନ୍। ବାକି ଦଶହରା ଅଛେ, ଦେଖନ୍, ଦିୱାଲୀ ଅଛେ, ଗୁଟେ ମାସେ ଦୁଇଟା ପର୍ବ ପଡ଼ିଗଲା। ତ ଦେଖନ୍ ଫ୍ରେଣ୍ଡ, ତାର୍ ପରେ ଝାଡ଼ୁ ଝୁଡ଼ା ଟିକେ କରିଦେଲି, ସଫେଇ ଅଭିଯାନ ଟିକେ ଚାଲିଛେ, ସଫେଇ ଅଭିଯାନ ହେଇଗଲା। ଆମର୍ ପରିବେଶ ସଫା ସୁତରା ଥିଲେ ମାନେ ଆମକେ ହିଁ ସୁରକ୍ଷା, ଆମକେ ହିଁ ଭଲ୍ ଏ, ଆମର୍ ଲାଗି ହିଁ ଭଲ୍ ଏ କି ନାଇଁ, ଆମେ ହିଁ ୟୁଜ୍ କରୁଛୁ କି ନାଇଁ ଏସବୁ। ତ ହେଥିଲାଗି ସବୁ ଟିକେ କରିଦେଲି। କରିସାରିଲା ପରେ କପଡ଼ା ଲତା ଟିକେ ଧୋଇ ଦଉଛେ। ହାତ ଧୋଇବାଟା ବେଶୀ ଥିଲା କପଡ଼ା, ଆଉ ମେସିନ୍ରେ ଧୋଇବାଟା କମ୍ ଥିଲା କପଡ଼ା, ଏକାଥରେ ହାତେ ହିଁ ଧୋଇ ଦଉଛେ। ଏମାନେ କହିଲେ କି ମେସିନ୍ରେ ଡାଲିଥିତ କି ନାଇଁ। ମୁଇଁ କହିଲି ମେସିନ୍ ଗୁଟେ ଶୋ ଲାଗି ଏ, ଆଉ କିଛି ନୁହେଁ, ହେନ ଧୋଇଲେ କାହାର ମନ୍କେ ବି ନେଇ ଯାଏ ସେ କପଡ଼ା। ତ ଫ୍ରେଣ୍ଡ, ଗାଧି ଗୁଧା ସାରିଲିନ, ବିନି ଯାଉଛି ଗାଧବା ଲାଗି। ଆଉ ହଜବେଣ୍ଡ ଗଲେ ଡ୍ୟୁଟି, ସେମାନେ ଟିକେ ଦୁରିଆ ଜାଗାକେ ଯିବେ ତ ହେଥିଲାଗି ଟିଫିନ୍ ଟୁଫାନ୍, ଲଞ୍ଚ ବକ୍ସ ନେଇକରି ଗଲେ। ମୁଇଁ କାଲି ବହୁତ ବଡ଼ ଭୁଲ ଗୋଟେ କରିଦେଲି। ଆମେ କାଲି ଆସ୍ଲୁ, ମାନେ ସପିଂ ଟିକେ କରି କରି ଆସ୍ଲୁ, ଆସ୍ବା ବେଲକେ ଗୋଟେ ଜାଗାନେ ପାଣି ପୁରୀ ଖାଇଲୁ। ପାଣି ପୁରୀ ଖାଇବା ଜାଗାରେ ନା ମତେ ହେଲମେଟ୍ ଧରେଇଥିଲେ, ମୁଇଁ ହେଲମେଟ୍ଟା ହେ ପାଖେ ରଖିଦେଲି। ଆର୍ ପାନିପୁରୀ ଖାଇକି ପଳେଇ ଆସ୍ଲୁ, ଛାଡ଼ି ଦେଇଛେଁ ସେ ହେଲମେଟ୍ଟା। ଏବେ ତ ଡ୍ୟୁଟି ଯିବା ଟାଇମ୍ରେ ମତେ ପଚାରିଲେ, ମତେ କାଲି ବିଲକୁଲ ବି ସୋର୍ ନାଇଁ ଲାଗି, କିଛି ନାଇଁ। ସେ ସପିଂ କରିଥିଲୁ ନା, ମୁଡ୍ ଟିକେ ଅଲଗା ଥିଲା, କାଣା କହିବି ମୁଇଁ ଆଉ। ତ ଏବେ ନା ଡ୍ୟୁଟି ଯିବା ଟାଇମ୍ରେ ହେଲମେଟ୍ କାହିଁ ଗଲା ବୋଲିକି ବୋଇଲେ, ସିଏ ଏକା ସୋର୍ କଲେ କି ତମେ ପାନିପୁରୀ ଖାଇବା ଜାଗାରେ ରଖ୍ଲ କାଏଁ ହେଲମେଟ୍କେ ବୋଲିକରି। ହେ ଭଗବାନ, କାଶ୍ ସେ ପାନିପୁରୀ ବାଲା ହେଲମେଟ୍ଟା ଦେଇଦେତା ବୋଲେ ଭଲ୍ ହେତା। ପୁରା ଟେନସନ୍, ଟେନସନ୍ ଯେତ୍କି, ମାନେ ଟେନସନ୍ଟା ନେଇ ହେବି ବୋଲିକିରି ଭାବବି, ଯେତେ ବି ଠିକ୍ ସେ ଠିକ୍ ଚାଲୁ ବୋଲିକିରି ଭାବବି ନା, ଏତ୍କି ଟେନସନ୍ ଆର୍ ଗୋଟେ ଗୋଟେ ନୂଆ ନୂଆ ଟେନସନ୍ ହେସି ଆଏ ଆମର୍ ଘରେ। ତ କାଣା କହିବି ଫ୍ରେଣ୍ଡ ଆପଣମାନକେ, ମୁଡ୍ ଖରାପ ହେଇଗଲା ଏବେ ତ, ପୁରା ମୁଡ୍ ଅପସେଟ୍। ଆଉ କେତେ ଟାଇମ୍ ଗଲା ପରେ ଏମାନକେ ଫୋନ୍ କରବି ଦେଲା କାଏଁ ବୋଲିକରି, ଦେଖାଯାଉ କେନ୍ତା ହଉଛେ ଯେ। ମୋର୍ ମୁଡ୍ ତ ପୁରା ଟେନସନ୍ ହେଇଯାଉଛି। ଏବେ ଜଷ୍ଟ ଗାଧଲି। ଯେତେ ଯାହା କର, ଟେନସନ୍ କେବେ ପିଛା ନାଇଁ ଛାଡ଼େ। ତ ଫ୍ରେଣ୍ଡ, ଏବେ ଜଷ୍ଟ ଫୋନ୍ କରିଥିଲି, ମୋର୍ ମନ୍ ତ ନାଇଁ ରହି କି ନାଇଁ, ମାନେ କେତେବେଲେ ଛନେ ଫୋନ୍ କରବି ଜଣା ପଡ଼ବା ବୋଲେ ଟିକେ ହାଲକା ଲାଗ୍ବା କି ନାଇଁ ମନ୍ଟା। ତ ଏବେ ଜଷ୍ଟ ଫୋନ୍ କରିଥିଲି, କହିଲେ କି ହଁ ଦେଲେ ସେମାନେ ବୋଲିକରି, ସେ ପାନିପୁରୀ ସପ୍ ବାଲା ଦେଲେ ବୋଲିକରି। ମାରୱାଡ଼ି ଦୁକାନ ଗୁଟେ ଅଛେ ଇନ, ଆଉ ସେମାନେ ଟିକେ ଭଲ୍ ଲୋକ୍ ଦେଇଦେଲେ, ବାକି ଲୋକ୍ ହେଲେ ନେଇ ଦେଇଥିତେ। କାଣା କହେବ, ଆଜିକାଲି ଦୁନିଆରେ ବିଭିନ୍ନ ପ୍ରକାର ଲୋକ୍ ଅଛନ୍। ତ ମୋର୍ ମନ୍ଟା ଟିକେ ଶାନ୍ତି ଲାଗଲା। ଏବେ ଯାଇକି ଟିକେ ନାସ୍ତା ଖାଇବି, କାଣା ଖାଇବି ଦେଖାଯାଉ। ତ ଟିକେ ଭଲ୍ ଲାଗଲା, ନାଇଁ ତ ବହୁତ ଡରି ଯାଇଥିଲି ମୁଇଁ, ବୋଲେ ବହୁତ ଦୂରକେ ଡ୍ୟୁଟି ଯିବେ କେନ୍ତା। ଆଉ ଟିକେ ପାନିପୁରୀ ଖାଇବାଟା ସୋର୍ ଲାଗଲା, ଆଉ ହେଲମେଟ୍ ଛାଡ଼ବାଟା, ମାନେ ହେଲମେଟ୍ଟା ସୋର୍ ନାଇଁ ଲାଗି ବୋଲିକରି କହେସନ୍ କି ନାଇଁ, ଯିଏ ବି ରାଗବା ଇ କଥାନେ। ତ ଠିକ୍ ଅଛି, ଆପଣମାନକେ କହେବାର୍ ଥିଲା, କହିଦେଲି, ମତେ ବି ଭଲ୍ ଲାଗଲା। ଆଉ ଆଉ ମୁଇଁ ବି ଶୁଣଲି, ଭଲ୍ ଲାଗଲା, ମିଲଲା ବୋଲିକରି। ଆପଣମାନକେ ଖୁସି ଖବରଟା ଦେଇ ସାରଲା ପରେ ମୁଇଁ ଗୁଟେ ପାର୍ଟିର ଆରେଞ୍ଜମେଣ୍ଟ କରିଥିଲି, ଯେନ୍ ପାର୍ଟିରେ କି ଅଛି, ଆପଣମାନେ ବି ଜଏନ୍ କରନି ପାର୍ଟିରେ। କାଣା କହିବି ଆଉ, ମତେ ତ ନାସ୍ତା କରବା ଲାଗି, ମାନେ ବନାବା ଲାଗି ଆଉ ଟାଇମ୍ ନି ମିଲିନ। ମୁଇଁ ସଟପଟ ଗୁଟେ ଦେଶୀ ନାସ୍ତା ବନେଇଛେଁ। ଦେଖନ୍, ମୁଇଁ ବିନିକେ ଚାଏ ଟିକେ ବନେଇ ଦେ ବୋଲିକିରି କହିଲି ଯେ ବିନି ଦେଇଛେ ପୁରା ମାନେ ଗୋଟେ ଗ୍ଲାସ୍ ଚା, ଆଉ ଦୁବାରା ନାଇଁ ମାଗବ, ଡିଷ୍ଟର୍ବ ନାଇଁ କରବ ତାକେ, ହେନ୍ତା ସେ କାମ୍ କରିଦେଇଛେ। ଆଉ ହେନ୍ତା ବି ସମସ୍ତେ କହୁଛନ୍, ମାନେ ମୋର୍ ଘରର୍ ଲୋକମାନେ କହୁଛନ୍, ବିନିକେ ଟିକେ କାମ୍ କରବାର୍ ଶିଖା, ରନ୍ଧା ବଟା କିଛି କିଛି ବେସିକ୍ କାମ୍, ଛୋଟିଆ ମୋଟିଆ କାମ୍ ଟିକେ ଶିଖା ବୋଲିକରି କହୁଛନ୍, ଯେନ୍ତା କି ମତେ ହେଲ୍ପ ମିଲବା ନା, ମୋର୍ ହେଲ୍ଥ ପ୍ରୋବ୍ଲେମ୍ ଆସ୍ଲା ବୋଲେ ମତେ ହିଁ ହେଲ୍ପ ମିଲବା, ହେଥିଲାଗି ହେ ସବୁ କହୁଛନ୍। ତ ଦେଖନ୍, ଦେଶୀ ନାସ୍ତା କେନ୍ କେନ୍ ମାନେ ଯଦି ନାଇଁ ଖାଏଲାର୍ ତ ଆସନ୍ ଆମର୍ ଘରକେ ଦେଶୀ ନାସ୍ତା ଖାଏବାର୍ ଲାଗି। ଆଉ ଇଟା ତ ଫେମସ୍ ଆଏ ଆମର୍ ସବୁବେଲେ, ମାନେ ସମସ୍ତଙ୍କର୍ ସହଜ୍ ଆଏ, ସମସ୍ତଙ୍କର୍ ଲାଗି ସହଜ୍ ଆଏ, ଝଟପଟ ବି ହେଇଯାଏସି, ଝଟପଟ ବି, ମାନେ ଚାଏ ଟିକେ ଥଣ୍ଡା ଥିବା ବୋଲେ ଖାଇ ଦିହେବା ଜଲ୍ଦି ଜଲ୍ଦି, ଆଉ ଗରମ ଥିଲେ ତ ନାଇଁ ଖାଇ ହୁଏ, ପୁଡ଼ିଯିବା ଜିଭ୍। ତ ଆମର୍ ପୁରା ଦେଶୀ ନାସ୍ତା, କେନ୍ କେନ୍ ମାନେ ନାଇଁ ଖାଏଲାର୍ ତ ଆସନ୍ ଆମର୍ ଘରକେ ଖାଏବେ। ଇଟା ଝଟପଟିଆ ନାସ୍ତା ଆଏ, ମତେ ତ ବହୁତ ଭଲ୍ ଲାଗ୍ସି। ଆଉ ମତେ ବଡ଼୍ କିଛି ବନାବାର୍ କିଛି ବି ଟାଇମ୍ ନି ମିଲିନ। ତ ଦେଖନ୍, ଗରମା ଗରମ ଚା ସଙ୍ଗେ ଲିଆ ଆଉ ବିସ୍କୁଟ, ଦେଶୀ ନାସ୍ତା। ଇଟା ତ ସ୍ପେଶାଲ ଆଏ ଆମର୍ ଏରିଆର, ମାନେ ଆମର୍ କଳାହାଣ୍ଡି, ଆମର୍ ଏରିଆର ନା କଳାହାଣ୍ଡି ବୋଲି ନିନ, ଯେନ୍ ବି ପସନ୍ଦ କରସନ୍ ଇ ନାସ୍ତାଟା ପୁରା ସ୍ପେଶାଲ ଆଏ। ମତେ ତ ବହୁତ ଭଲ୍ ଲାଗ୍ସି। ଚା, ଲିଆ, ବିସ୍କୁଟ ଥିଲେ ମିକ୍ସଚର୍ ଟିକେ ପକେଇଦେଲେ ଆଉ ଟେଷ୍ଟ ଲାଗ୍ସି। ତ ମୁଇଁ ଖାଇଦେସି, ଭୋକ୍ ବହୁତ ଲାଗୁଛେ। 10:30, 10:40 ହେଲାନ। ଆଉ କାଣା କହିବି ଆପଣମାନକେ? ଠିକ୍ ଅଛେ ଫ୍ରେଣ୍ଡ, ମୁଇଁ ଖାଇସି। ଗାଧଲି, ମୁଡ୍ ମୁଡା ନାଇଁ କରି ପୁରା ହେଇକିନା ବୁଆ ବହୁତ ଭୋକ୍ ଲାଗୁଛେ, ବସିଛେଁ। ତ ରହିଲି, ବାଏ।